ନା କୁନା ବର୍ଗେ, ଗାଁ ହଉଛେ ତୁଲସୀ ଡୁଙ୍ଗରି। ମୁଇଁ ଖେତ୍କେ ମାଖନ୍କେ ପାଏନ୍ ବୁଲେଇ ଯାଇଥିନି, ଆର୍ ବୁଲେଇ ସାରିକରି ଆସୁଥିନି, ଆର୍ କେନେ ଥିଲା ସେ ବରହା ଯେ ମତେ ଦେଖଲାକେ ବହୁତ ଜୋର୍ ପୁରା କୁଦାଲା। କୁଦାଲା ପରେ ମୁଇଁ ହେତ୍କେ ଆମର୍ ବନ୍ଧର୍ ପାଏନ୍କେ ସମିଗନି ପୁରା ଡାଇରେକ୍ଟ। ସମଲା ବେଲେ ମତେ ସବୁଆଡ଼େ ଚାବଲା। ଭାଗ୍ୟ ମୋର୍ ଭଲ୍ ଥିଲା ବୋଲିକରି ମୁଇଁ ସେ ବରହାକେ ପୁରା ବେକ୍‌କେ ଚେପେଇ କରି ପାଏନ୍ ଭିତରେ ଜାଁଖି କରି ପୁରା ସେଟାକେ ରଖ୍ନି ସେ ବରହାକେ। ତାପରେ ମୋର୍ ଆଙ୍ଗ୍ଠି ଗୁଟେ ଛିଡ଼ି ଯାଇଛେ, ତାପରେ ହାତେ ଦୁଇ ସାଇଡ୍ ପୁରା ବହୁତଟେ ଚାବି ଦେଇଛେ, ପୁରା ମୁଡ଼େ ବି ଚାବି ଦେଇଛେ। ଇହାଦେ ଜଷ୍ଟ 5:15 କି 5:20 ହେବା। ମୋର୍ ପ୍ୟାଣ୍ଟ ସାର୍ଟ ସବୁ ଚିରି ପୁରା ହେଇଗଲା। ପଟେ ଥିଲା ଏ ବଢ଼େଇଟା ପଟେ। ମତେ ଦେଖଲାକେ ଦେଖୁନ୍ ସାର୍ ଏକା କୁଦାଲା। ମୁଇଁ ବନ୍ଧ ଆରିଥିନି କିନି, ମତେ ଦେଖୁନ୍ ସାର୍ କୁଦାଲା ଯେତେବେଲେ ମୁଇଁ ପାଏନ୍କେ ପୁରା ଡାଇରେକ୍ଟ ପଶିଗଲି, ବନ୍ଧର୍ ପାଏନ୍କେ। ଘରକେ ମୁଇଁ ଲାଷ୍ଟକେ ଦେଖିନି, ବହୁତ ବ୍ଲିଡ଼ିଂ ହଉଥିଲା ବେଲେ ଗାଡ଼ିରେ ଫେର୍ ଷ୍ଟାର୍ଟ କନି ଆରୁ ଆମର୍ ଘର୍ 1 କିଲୋମିଟର ହେବା ଆମର୍ ଖେତ୍ରୁ। ଗାଡ଼ିରେ ଏକା ଆସ୍ନି ଆର୍ ଗାଁ ଭିତରେ କହିଥିଲେ ଆସ୍ନି, କେନ୍ତା କରି ସେ ଗାଡ଼ିଟେ ଥିଲା ବୋଲି ସେମାନେ ଗାଁକେ ଆସିଥିଲେ କିନି। ତ ସେମାନକେ ମୁଇଁ ହେତ୍ କରି କହେନି, ଗାଡ଼ିଟେ ଚାଲ ନିଅ, ମତେ ହସ୍ପିଟାଲ୍କେ ଯେନ୍ତା କରି ପହଞ୍ଚାଅ ବେଲେ ସେମାନେ ଆନିଦେଲେ ହସ୍ପିଟାଲ୍କେ।